କେନ୍ତା କଲା? ଓହୋ, ହେନ୍ତା। ବୁଆଗୋ। ଚୁପ୍, ଚୁପ୍। ହେନ୍ତା କଲା। ପହେଲାଟା ହେନ୍ତା କଲା। ନାଇଁ ଜାନି ପାରଲୁ? ବତେ ଯେ। ଦେଖୁଛୁ? ହେନ୍ତା କଲା। ଆର ଗାଲେ କେନ୍ତା କଲା? ଆର ଗାଲେ କେନ୍ତା କଲା? ବତାଲେ ସିନା ଜାନମୁ। ବତେଇ ଦେଲେ ଜାନବ। ଏନ୍ତା କଲା। ଆଗୁ ଚୁଡ଼ି ଭାଙ୍ଗି ଯିବ। ଏ ଦେଖ ନା। କାଁ ବୋଇଲ? ରକ୍ତ ବ୍ଲଡ ହେଲା। ଦୂତୀ ଗୋ। ହଏ। ଆର୍ ସପନର ସୁନ୍ଦରୀ ସପନେ ଆଇଲା, ମତେ ବସାଲା ତାର ମଝା କୁଲେ। ଆର୍ ସପନର ସୁନ୍ଦରୀ ସପନେ ଆଇଲା, ମତେ ବସାଲା ତାର ମଝା କୁଲେ। କୁଲେ ବସେ କରି ଲାଡ଼ ଗେଲ କଲା, ମତେ ଚୁମା ଦେଲା ଦୁହି ଗାଲେ। ସପନର ସୁନ୍ଦରୀ ସପନେ ଆଇଲା, ମତେ ବସାଲା ତାର ମଝା କୁଲେ। ଆର୍ ସପନର ସୁନ୍ଦରୀ ସପନେ ଆଇଲା, ମତେ ବସାଲା ତାର ମଝା କୁଲେ। କୁଲେ ବସେ କରି ଲାଡ଼ ଗେଲ କଲା, ମତେ ଚୁମା ଦେଲା ଦୁହି ଗାଲେ। ତାର କଥାରୁ ଝରୁଛେ ମହୁ କି ମିଠା ଯେ ଜାନି ନାଇଁ ପାରୁଛେ ଧନ। ତାର କଥାରୁ ଝରୁଛେ ମହୁ କି ମିଠା ଯେ ଜାନି ନାଇଁ ପାରୁଛେ ଧନ। ଦୂତୀ ଗୋ ଆଜି ଭେଟିଛେ ସପନ, ମୋର ରାନୀ ଗୋ ଆଜି ଭେଟୁଛେ ସପନ, ମୋର ସୋନ ରେ ଆଜି ଭେଟୁଛେ ସପନ, ମୋର ଦୂତୀ ଗୋ ଆଜି ଭେଟିଛେ ସପନ। ଦୂତୀ, ବୁଝିପାରଲ? ବୁଝିପାରଲ କି ନାଇଁ ଗୋ ଧନ? ନା ଗୋ ମାମୁଁ। ବୁଢ଼ା ବୁଢ଼ୀ ଲୁକ୍ ସୀତା କାଁ କରି ଆଉଛେଁ। ମୋର ଫାଲେ କାନ୍ ଶୁଭୁଛେ ଆର୍ ଫାଲେ କାନ୍ ନି ଶୁଭାର, ଜାନିଛୁ? ତୁଇ ବୁଢ଼ୀ ହେଲୁ ନ? ଯେ ଗୁଟେ ନାଇଁ, ନାଇଁ। ମତେ ଟଚିଂ ଟଚ୍ ବେମାର ହେଇଛେ। ଟଚିଂ ଟଚ୍ ବେମାର ବୋଲେ ସେଟା କାଁ ବେମାର? ଟଚିଂ ଟଚ୍ ବେମାର ହେଇଛେ। ଟଚିଂ ଟଚ୍ ବୋଲେ ଗୁଟେ ଜିନିଷ, ହେଟା ମୁଇଁ ମେଡିସିନ ଜାନିଛେଁ। ଗୁଟେ କାନ୍ ଶୁଭସି ଆର୍ ଗୁଟେ କାନ୍ ନି ଶୁଭେ। ଆର୍ ପଣାପାଲି ଯିବୁ। ତେ ଗୁଟେ ଜିନିଷଟେ କରବ ତ, କିଛି କଥା ନାଇଁ ସେ। କିରୋସିନି ନି କେଁ? ନା ବୁଣ କିରି ଦେବ ବୋଲେ ପୁରା ଆର୍ଥିଂ ହେଇକରି ପୁରା ସାଙ୍ଗେ ସାଙ୍ଗେ ଦାଏଁ ଦାଏଁ ଚାଏଁ ଚାଏଁ। ଗୋ ମାମୁଁ, ମୁଇଁ ମୋର୍ ନାକେ ଦେସି ତେ। କେନେ ଦେସୁ? ନାକେ। ନାକେ ଦେସୁ? ହଏ। ନାକେ ଦେଇକରି ସୁରବୁଡି ଦେସୁ। ଯେ ନି ବୁଝିପାରନି ଗୋ କାଁ କାଁ ବୋଇଲେ ଯେ। ଯେ ଆମର ପଣାପାଲିକେ ଯିବୁ, ଅପରେସନ ହବୁ। ବାବୁ, କେନ୍ତା ହେଇଛେ ଜାନିଛୁ? କେନ୍ତା ହେଇଛେ? ହେ ମାଇ କେ ମୋର୍ ଲାଗୁ ଅଛେ ନୁରା। ବୁଝି ପାରୁଛ? ଟୁଣୁ ମୁରି, ମୁଇଁ ଟୁଣୁ ମୁରି ନାଇଁ ଜାନେ, ଯାହା ହେବା ଡାଇରେକ୍ଟ କରସି। ହେ ଧନ କେ ମୋର୍ ଲାଗୁ ଅଛେ ନୁରା, ଦୂତୀ କା ଆନି ଦେ ରେ। ଇଏ ବାଇଥି ଲାଗି ଇଟା ଡାକିଥିଲ? ନାଇଁ ନେ, ତୋତେ ଚୁରା ଚିଟକା ଚିଟକା ହେଇଛେ, ଖାବୁ ବୋଲି ତୋତେ ଡାକିଛୁଁ। ଗାଁର ଛୁଆ ମାନେ ରାତି ବିତି ମୁଇଁ କାଁ ବିପଦ ପଡଲା କାଁ ବୋଲଛେଁ, ପରର ମା ବହେନ କେ ମତେ ରାତି ବିତି ଅନେ କରୁଛ। ତୁଇ ପରା ସେଟିଂ କରୁଛୁ ଗୁଟକେ ଗୁଟ। ହେ କାମ ମୁଇଁ ଛାଡ଼ି ଦେନି ନ, 5 ବରଷ ହେଲା ନ ମାମୁଁ। 5 ବରଷ ହେଲା ଛାଡ଼ିଛୁ? ହଏ। ଆଜି ପହଲା ଶୁଭଟେ କରିଥା ତ। ଇଟା ମୁଇଁ ନୂଆ ଚାକିରି କରୁଛେଁ। କାଣା କରୁଛୁ? ଅଙ୍ଗନବାଡ଼ି? ଅଙ୍ଗନବାଡ଼ିରେ ନି କରବାର ନୂଆ। ଅଙ୍ଗନବାଡ଼ି? ଇଟା ଗୁରୁ। ବାବୁ, ତାକର ମାର୍କେଟ ଅଛେ କି ନାଇଁ? ଗୁରୁ ପାର୍ଟିର। ହଁ। ଗୁରୁ ପାର୍ଟିର ମାର୍କେଟ ଅଛେ। ବାବୁରେ, କଥାରେ ଅଛେ। କାଁ ବୋଲଛେ? ମୁନୁଷ କେ ଖାଏଲା ମଦ ଭାଟି। ମଦ ଭାଟି। ଆର୍ ତମର ମାହେଜି ମାନକୁ ଖାଏଲା ଗୁରୁ ପାର୍ଟି। ଲାଷ୍ଟ କେ ଦେବ ତମର ଇ ନାଖର ଖୁଟି ବି ଦେବ। ଗ୍ରୁପ ଦଉଛେଁ ମୁଇଁ, କରି ନାଇଁ। ତମେ ଦେବ କେଁ? ଦେସ। 50,000। ହେ, ମୋର ଦାସେ କେ ଟିକେ ଦେବ ତ, ଗ୍ରୁପ ଗୁଟେ କରବେ। ଯେ ଜେରକ୍ସ ମାନେ ଆନଲେ ସିନ। ହେଁ? ଜେରକ୍ସ। ଜେରକ୍ସ। ଦେବେ, ଦେବେ, ଜେରକ୍ସ। ସେ ମୋର ଦାସେ କହିଦେବେ, ଟିପୁ ଆଧାର card xerox, vote photo xerox, ଚାଉଲ କାର୍ଡ ଜେରକ୍ସ। ଆର୍ ପାସପୋର୍ଟ ଦୁଇଟା। ନାଇଁ, ତା ମାନେ ପାସପୋର୍ଟ ଫଟୋ ଜେରକ୍ସ। ବାବୁରେ, ହେ ମାଇକେ ମୋର ଲାଗୁଅଛେ ନୁନା ଦୁତିକା। ଆର୍ ମାଇକେ ମୋର ଲାଗୁଅଛେ ନୁରା ଦୁତିକା, ଆନି ଦେ ରେ। ମାଇକେ ମୋର ଲାଗୁଅଛେ ନୁରା, ଆର୍ ମାଇକେ ମୋର ଲାଗୁଅଛେ ନୁରା ଦୁତିକା, ଆନି ଦେ ରେ। ମାଇକେ ମୋର ଲାଗୁଅଛେ ନୁରା, ମାଇକେ ମୋର ଲାଗୁଅଛେ ନୁରା ଦୁତିକା, ଆନି ଦେ ରେ। ତାର୍ ବିନେ ଯିବ ଜୀବନ ଗୋ ମାଇ, ବୁଝେ ମୋର ମନ। ତାର୍ ବିନେ ଯିବ ଜୀବନ ଗୋ, ନାଇଁ ବୁଝୁଛେ ମୋର ମନ। ତାର୍ ବିନେ ଧନ ନାଇଁ ବୁଝେ ମୋର ମନ, ତାର୍ ବିନେ ଧନ ନାଇଁ ବୁଝେ ମୋର ମନ। ରାତି ଗେଲି ହେଲି ମୁଇଁ ବଉରା, ଆନି ଦେ ରେ। ମାଇକେ ମୋର ଲାଗୁଅଛେ ନୁରା ଦୁତିକା, ଆନି ଦେ ଗୋ। ମାଇକେ ମୋର ଲାଗୁଅଛେ ନୁରା, ମାଇକେ ମୋର ଲାଗୁଅଛେ ନୁରା ଦୁତିକା, ଆନି ଦେ ରେ। ଦୁତି ଗୋ। ହଁ, ହଁ। ଆର୍ କେନ୍ତା ହେଇଛେ ଜାନିଛ? ଇମା, କାଁ ହେଇଛେ? ଆହାରେ ମୋର୍ ସପନ ସୁନ୍ଦରୀ ଗୋ, ମତେ କନେ ନାଇଁ ପାରେ ଭୁଲି। ଆହାରେ ମୋର୍ ସପନ ସୁନ୍ଦରୀ ଗୋ, ମାଇକେ ମୁଇଁ ନାଇଁ ପାରେ ଭୁଲି। ତାର୍ ବିନେ ଯିବା ଜୀବନ ଗୋ, ଦେଖି ତାର୍ ଯୁବା ଯୌବନ। ମାଇର୍ ବିନେ ଯିବା ଜୀବନ ଗୋ, ଦେଖି ତାର୍ ଯୁବା ଯୌବନ। ମାଇର୍ ବିନେ ଧନ ଯିବାକେ ଜୀବନ, ରାଇର୍ ବିନେ ଧନ ଯିବାକେ ଜୀବନ, ଖାଟି ଗୁଲି ଘେଇ ମଲି ଦୁତିକା, ଆନି ଦେ ରେ ଦୁତିକା, ଆନି ଦେ ଗୋ। ଏ ବା, ମୋରଟା ନାଇଁ କହେବା ତ ଇଏ। ମୋରଟା ନାଇଁ କହେବା, ତୋରଟା ଖାଲି କହୁଛୁ। ମୋରଟା କହି ସାରିଲେ ତୋରଟା କହେମି। ହଁ, ତୋରଟା କହି ସାରିଲେ। ହେ ମାଇକେ ମୋର ଲାଗୁଅଛେ ନୁରା, ରାଧାକେ ମୋର ଲାଗୁଅଛେ ନୁରା ଦୁତିକା, ଆନି ଦେ ରେ। ମାଇକେ ମୋର ଲାଗୁଅଛେ ନୁରା, ଏ ମାଇକେ ମୋର ଲାଗୁଅଛେ ନୁରା ଦୁତିକା, ଆନି ଦେ ରେ। ବୁଝି ପାରଲ? ନାଇଁ ବୁଝି ପାରଲ? ହେଁ?